ए, तेरे को एकासरी एक चोपिया जो पचराना है पचरा। साला ऐसा दरखेड़िया अधातिया पचराएगा तो हम गुपातना में नहीं पड़ जाएगा ना। वो कहीं। ଜୁହାର, ମୁଇଁ ଆଲୋକ ସାହୁ, ଆପଣମାନକୁ ସ୍ୱାଗତ କରୁଛେଁ ଆମର ପାହାନ୍ତି ଚ୍ୟାନେଲ୍‌କେ। ଆଜି ମୁଇଁ ଏନ୍ତା ଜଣେ କଳାକାରକେ ଭେଟିଛେଁ, ସେ CD cassette ଜମାନାନୁ ଆଜିକେ ୟୁଟ୍ୟୁବ୍ ଜମାନା ତକ୍ ସବୁଥିରେ ରାଜ କରୁଛନ୍, ଆଉ ସେ ହଉଛନ୍ ହାସ୍ୟ ଅଭିନେତା କେଦାର ପଟେଲ ଆଜ୍ଞା। ତ ପହଲା ଆଜ୍ଞା ଆପଣଙ୍କର ପରିଚୟ ତ ସମସ୍ତେ ଜାନିଛନ୍, ହେଲେ ଭିଲ୍ ଟିକେ ଦେବେ। ମୋର୍ ନାଁ ହଉଛେ ଡକ୍ଟର କେଦାରନାଥ ପଟେଲ, ଯେନ୍ତା ଭାଇ କହେଲେ। ଅବଶ୍ୟ ମୋର୍ ପେସା ଅଧ୍ୟାପନା ଏ, ଅଧ୍ୟାପନା ବାହାରେ ବି କଳା ସଂସ୍କୃତିର ବିକାଶ ଲାଗି ମୋର୍ ଗୁଟେ ସଫର ଜାରି ରହିଛେ, ଜର୍ଣ୍ଣି ଜାରି ରହିଛେ। ଏ ପରିପ୍ରେକ୍ଷୀରେ ଆଜ୍ ମୁଇଁ ଆପଣମାନଙ୍କର ସାମ୍ନାରେ ରୁବରୁ ହଉଛେଁ। ମୋର୍ ଧନ୍ୟବାଦ। ଆପଣଙ୍କର ଘରଟା କେନ୍ ଜାଗାରେ? ମୋର୍ ଘର୍ ଝାରସୁଗୁଡ଼ା ଆଜ୍ଞା, ଝାରସୁଗୁଡ଼ା ପୁରୁଣା ବସ୍ତି। ଆଉ ଘରେ ସମସ୍ତେ କିଏ କିଏ ଅଛନ୍ ଆପଣଙ୍କର? ଘରେ ଆମର ଫ୍ୟାମିଲି ଅଛନ୍, ଜଏଣ୍ଟ ଫ୍ୟାମିଲି ଏ, ଭାଇମାନେ ଅଛନ୍, ଭାଇ ବାବାମାନେ ଅଛନ୍, ଛୁଆ ପିଲାମାନେ ଅଛନ୍। ଆପଣଙ୍କୁ ତ କମେଡ଼ିଆନ୍ ହିସାବେ ସମସ୍ତେ ଜାନିଛନ୍। ଆପଣଙ୍କର ପେସନ୍‌ଟା ହଉଛେ କମେଡି, ଲେକିନ୍ ପ୍ରଫେସନ୍‌ଟା କାଣା? ପ୍ରଫେସନ୍‌ଟା ଅଧ୍ୟାପନା ଏ, ଲେକ୍ଚରସିପ୍, ପ୍ରଫେସର ଅଛେଁ, HOD ଅଛେଁ ଜୁଲୋଜି ଡିପାର୍ଟମେଣ୍ଟର, ପ୍ରାଣୀ ବିଜ୍ଞାନର, JB degree college, Sardhapali, ଯେନ୍ଟାକି ସୁନ୍ଦରଗଡ଼ ଅଣ୍ଡରରେ ଆଏସି। ହେତେ ବଡ଼ ପ୍ରଫେସନରେ ଅଛନ୍, ହେଲେ କମେଡିକେ କେନ୍ତା କରି ଧ୍ୟାନ ଦେଲେ, କେଭେ ଦେଲେ, ଆଉ ସେ ବିଷୟରେ ଟିକେ ବତାବେ। ହଁ, ମାକଡ଼କେ କହେବ ନି ଡେଗି ଯାନ୍ କହେଲେ କେନ୍ତା ହେବା? ମାକଡ଼କେ ଛାଡ଼ି ଦେଲେ ଡେଗବା। ତ ଅବଭିୟସଲି ଛୋଟ୍ ବେଲୁ ମୁଇଁ ଯେଭେନୁ ହୋସ୍ ସମ୍ଭାଲଲି, ତେଭେନୁ ଗୁଟେ ସୁଝି ଆସିଛେ, କମେଡି ପ୍ରତି ମୋର୍ ବହୁତ ହି ଲଗାବ ଅଛେ। ଆଉ ଯେବେ ମୁଇଁ କଲେଜ ପଢ଼ୁଥିଲି, ପହେଲା ଥର ଚାଲୁ କଲି କି ମନେ ଯଦି କଲା ଅଛେ ଟିକେ ଦେଖେଇକିରି ଲୋକମାନକେ ହସାବାର୍ କଥା, ଯେନ୍ଟାକି ଗୁଟେ NSS campaign ଥି ଯାଇଥିଲୁ, ଆଉ ମୋର୍ ଲେଖା ଗୁଟେ କରଲୁ, ଲୋକମାନେ ହସ୍ଲେ ବେଲେ ହେନୁ ମତେ ଜିଲ୍ ଆସ୍ଲା କି ନି, ଯଦି ଆମେ ହସେଇ ପାରୁଛେ ବେଲେ ଆଗେ ବଢ଼ବାର୍ କଥା। ତାର୍ ବାଦ୍ ତ ଯେନ୍ ସଫର ଚାଲି ରହିଛେ, ଆଜ୍ ତକ୍ ଚାଲି ରହିଛେ, କମେଡିକେ ପାଥେୟ କରିକିରି, ଆଉ ମୋର୍ ସାଙ୍ଗେ ବହୁତ ଆର୍ଟିଷ୍ଟ ଜଡ଼ିତ ହେଇଛନ୍। ମୁଲୁ ଶେଷ 15 ବରଷର ଜର୍ଣ୍ଣି ଅଛେ। ରାଜୁ ଟକ୍, ଭିକମଙ୍ଗା, କହିଲେ କହେଲା କବ, ୟୁଟ୍ୟୁବ୍ ଚ୍ୟାନେଲ୍‌ରେ ବହୁତ ସାରା ପ୍ରୋଜେକ୍ଟସ୍ ଆମର ଭିଡ଼ିଓ ଏଭେନ୍ ବି ଛାଡ଼ୁଛୁଁ। କାଏଲ୍ ତ ଗୁଟେ ଛଡ଼ା ହେଇଛେ। ତ ଇ ଲାଇନ୍ ଥି ପୁରା ଫୁଲି ବିଜି ଅଛେଁ। ଆଉ ଆପଣମାନକେ ହସାବାର୍ କେନ୍ସି ବି ମୌକା ଗମାବାର୍ ଲାଗି ମୁଇଁ ନି ଚାହବାର୍। ପହେଲା କ୍ୟାସେଟ୍ ଆପଣଙ୍କର କେନ୍ଟା ଥିଲା କମେଡିରେ? ରାଜୁ ଟକ୍। ବୋଇଲେ ସେଥିର୍ ଯଦି ପଦେ ହେବା ବେଲେ ଟିକେ ଶୁଣାତେ। ଆଚ୍ଛା, ଡାୟଲଗ୍, ଆଚ୍ଛା, ଡାୟଲଗ୍ ଶୁନେଇ ଦଉଛେଁ ତେନେ, ଯଦି ଆପଣମାନେ ରିକ୍ୱେଷ୍ଟ କରୁଛନ୍ ବେଲେ। ଆଚ୍ଛା, ତ ରାଜୁ ଟକ୍‌ରେ ମୁଇଁ ଗୁଟେ ନିହାତି ବେଡ଼ା ରୋଲ୍ କରିଥିଲି। ଆଉ ଆମେ ଗୁଟେ ମୋର୍ ଦାଦାକେ କଲେଜ ପଢ଼ୁଥିସି, ଖୁଜି ଯାଇଥିସୁଁ, ତାକେ ଚାଉଲ୍ ନେଇ ଦେଇଥିସୁଁ, ପଇସା ନେଇ ଦେଇଥିସୁଁ। ତ ସେନେ ଗୁଟେ ହିନ୍ଦୀ ଲୋକଟେ ଭେଟ୍ ପଡ଼ିଯାଇସି, ତ ଆମେ ତ ହିନ୍ଦୀ ନି ଜାନୁ ଆଜ୍ଞା, ବେଡ଼ା ଲୋକ୍ ଆଉଁ। ତ ମୁଇଁ ସେନେ କହିଛେଁ, ତ ସେ ଲୋକଟା ମତେ ପଚାରସି, "अबे कादर खान और शक्ति कपूर, इधर बॉलीवुड छोड़ के यहाँ यूनिवर्सिटी में क्या कर रहे हो बे?" ସେ ତ ମୁଇଁ ଜବାବ ଦେଇଥିଲି, "ए, तेरे को एकासरी एक चोपिया जो पचराना है पचरा। साला ऐसा दरखेड़िया अधातिया पचराएगा तो हम गुपातना में नहीं पड़ जाएगा ना।" वो कहीं। That's it. ଏଇଟା ଗୁଟେ ଛୋଟ୍‌ଟା। ଇନେ ତ ବାହାରେ ମୋର୍ କୋ-ଆର୍ଟିଷ୍ଟ ଯେତେବେଲେ ଥିସନ୍ ସିନା ମତେ ଭଲସେ, ଇନେ ଏକଲା କରଲା ବେଲେ ଟିକେ। ଆପଣ ଅନେକ ଗୁଡ଼େ କମେଡି କରିଛନ୍, ଆଉ ତାର୍ ଭିତରେ ଆଲବମ୍ ଗୀତ୍ ମାନେ ଭିଲ୍ କିଛି ଆପଣମାନଙ୍କର ଦେଖିଛୁଁ, ତ ସେ ଗୀତ୍ ମାନେ କାଣା କାଣା ଟିକେ? ତ ଆକ୍ଚୁଆଲି ଦେଖୁନ୍ ଆଜ୍ଞା, ମତେ ତ ଭଗବାନ ଜନମ୍ କରିଛେ କମେଡ଼ିଆନ୍ ହିସାବରେ। ଆଉ ଆଲବମ୍‌ରେ ଯେନ୍‌ମାନେ ଆକ୍ଟିଂ କରସନ୍, ତାଙ୍କର ଅଲଗା ଷ୍ଟାନ୍ସ ରହିବାର କଥା। ଠିକ୍ ଅଛେ, ମତେ ଏଜ୍ ଏ କମେଡ଼ିଆନ୍ ହିସାବରେ କମେଡ଼ି ଗାନା ଥି ରୋଲ୍ ମିଲିଥିଲା, ଲେକିନ୍ ଗୁଟେ ଗାନା ଏନ୍ତା ବି ଥିଲା ଘୁଙ୍ଗୁରୁରେ, ଯେନେ ମତେ କମେଡ଼ି କରବାର୍ ନାଇଁ ଥିଲା, ମାନେ ମତେ ଏକ୍ସପ୍ରେସନ୍ ଦେଖାବାର୍ ଥିଲା, ଆଉ ଟିକେ ଦେଖେଇଛେଁ ବି। ଆଉ ପହଲା ଆମର ବହୁତ ପହଲା ଗୁଟେ ଆନନ୍ଦ ଏକ ବାର ହରି ବୋଲ ଥିଲା, ଯେନେ ବି ଗୁଟେ ହିରୋଇନ୍ ସାଙ୍ଗେ ମତେ ଟିକେ ଗୀତ୍ ଆଲବମ୍ ବାଗିର୍ ଗୁଟେ ଗୀତ୍‌ଟେ କରବାର୍ ଲାଗି ମୌକା ମିଲଲା, ସେନେ ବି ମୁଇଁ ପ୍ରୟାସ କରିଛେଁ। ଆଉ ରିସେଣ୍ଟଲି କେବେ କେବେ ମୌକା ମିଲସି କେନ୍ସି କମେଡ଼ି ଗାନାରେ ରୋଲ୍ କରବାର୍ ଲାଗି ବେଲେ ମୁଇଁ କରି ହିଁ ପକାସି। ସବୁଥିରୁ କେନ୍ କମେଡ଼ିଟା ଆପଣଙ୍କୁ ବେଶୀ ପରିଚୟ ଦେଲା ବୋଲି ଭାବସନ୍ ଆପଣ? ବିଲକୁଲ ଅବଭିୟସଲି ରାଜୁ ଟକ୍ ହେ। ତାପରେ ଏତ୍‌କେ କେନ୍ତା କରି କାମ୍ ମିଲତେଲ୍ ଗଲା, କେନ୍ତା ହିସାବେ ଆଗକେ ନେତେଲ୍ ଗଲେ? ହଁ, ରାଜୁ ଟକ୍ ତ ମୋର୍ ହିଁ ଲେଖା ଥିଲା। ତ ମୋର୍ ପ୍ରୟାସ ଆଜ୍ ତକ୍ ଯେତ୍‌କି ବି ଭିଡ଼ିଓ ଆପଣମାନେ ଦେଖୁଛନ୍ କେଦାର ପଟେଲ କମେଡ଼ି ଅଣ୍ଡର ଥି, ସବୁ ଲେଖା ମୋର୍ ହେ, ତ ମୁଇଁ ହିଁ ସେଥି ମୁଖ୍ୟ ଥିସି। ରାଜୁ ଟକ୍, ଭିକମଙ୍ଗା, କହିଲେ କହେବା, ସୁନୀଲ ପଣ୍ଡାକେ ବହୁତ ଧନ୍ୟବାଦ ଦେବାର୍ ଲାଗି ପଡ଼ବା, ସେ ଆମର୍ ପ୍ରଡ୍ୟୁସର ଆନ୍। ତାର୍ ବାଦ୍ ଆସ୍ଲେ ଆଲୋକ ତ୍ରିପାଠୀ, ଯେନ୍ ମାନେ ମତେ ଇ ଲାଇନ୍, ଭିଡ଼ିଓ ଲାଇନ୍‌କେ ଉତାରଲେ। ତାର୍ ବାଦ୍ ତ ଆର୍ଟିଷ୍ଟ ମାନେ ଜଡ଼ି ହେତେ ଗଲେ, ମନ ପଟେଲ, ମାନସ ଭାଇ, ଆଉ ବହୁତ ସାରା ରେଣ୍ଡମ୍ ଆର୍ଟିଷ୍ଟ, ଜୋରଦାର ଆର୍ଟିଷ୍ଟ ମାନେ ଜଡ଼ିତେଲ୍ ଗଲେ, ଆଉ ଆମେ ଇ ପ୍ରୟାସକେ ଜାରି ରଖିଛୁଁ। ଏଖେନ୍ ଆପଣ ଆମର୍ ଭିଡ଼ିଓ ମାନେ କେଦାର ପଟେଲ କମେଡ଼ି ଦେଖି ପାରବେ। ତାର୍ ବାହାରେ ଆଉ ବି ଚ୍ୟାନେଲ୍ସ ମାନେ ଅଛନ୍ ୟୁଟ୍ୟୁବରେ, ଯେନ୍ ମାନେ ଆମକେ କେବେ କେବେ ଡାକସନ୍, ଆମେ ଯିସୁଁ। ଏନ୍ତା ନୁହେଁ କି ଖାଲି କେଦାର ପଟେଲ କମେଡ଼ି ଥି ରୋଲ୍ କରସି, ବହୁତ ସାରା ଚ୍ୟାନେଲ୍ସ ଅଛେ, ଯେନ୍ତିକି ରୋଲ୍ କରିକିରି ଆମେ ମାନେ ସିଡି ଜମାନା ଥି ନାଟକ ଯେତେବେଲେ ହଉଥିଲା, ଆରଣ୍ୟକ ମଣ୍ଡପ ଥି ଆମେ ରୁଲ୍ କରି ଆସୁ, ରାଜୁ ଡକ୍, ଭିକମଙ୍ଗା, ଏନ୍ତା ଡ୍ରାମା ଯେନ୍ କରୁଥିଲୁ, ସେଟା ତ ବନ୍ଦ ହେଇଯାଇଛେ, ନୋ ଡାଉଟ୍। ଲେକିନ୍ ଫିର୍ ବି ଆମେ ପବ୍ଲିକ୍ ସାମ୍ନା ଥି ଆସବାର୍ ଲାଗି ଆମର ଗୁଟେ ଡାଏସ୍ ଓପେନ୍ ଛାଡ଼ିଛୁଁ, ଯେନ୍ଟାକି କେଦାର ପଟେଲ କମେଡ଼ି, ହେଥି ଭିଡ଼ିଓଜ୍ ମାନେ କରସୁଁ। ଆଉ ମୁଇଁ ବହୁତ ଖୁସି ଅଛେଁ ଯେ ସେ ଭିଡ଼ିଓଜ୍ ମାନେ ବାକି ରେଣ୍ଡମ୍ ଭିଡ଼ିଓ ବାକି ନୁହେଁ, ଆମେ କଳା ସଂସ୍କୃତି ଜଗେଇକିରି କେନ୍ସି ଭଲଗାରିଟି ନି ଥିବା, ଆଉ ସାମାଜିକ୍ ମେସେଜ୍ ଗୁଟେ ଦେଇପାରୁଥିମୁ। କେନ୍ସି ଗୁଟେ କମେଡ଼ି କଲେ କିଛି ତ ଗୁଟେ ମେସେଜ୍ ଯାଉ। ଆମେ ସଂସାରକେ ଆମେ କଲମ ଥି ଚେଞ୍ଜ କର୍ମା, ଆମେ ଆମର ଆକ୍ଟିଂ ଥି ଚେଞ୍ଜ କର୍ମା। ତ ଇ ପ୍ରୟାସ ତ ରହିଛେ। ପାଖାପାଖି ଆଜି ତକ୍ କେତେ କେତେ ଜାଗାକେ ଗଲେନ, କେନ୍ କେନ୍ ଜାଗାକେ ଗଲେନ? ଜାଗା କହିଲେ ଆମେ ତ ଦେଖୁନ୍, ଆମର୍ ସମ୍ବଲପୁରୀ କମେଡ଼ି ସାର୍କିଲ୍ ଅଛେ, ବହୁତ ହି ରେଷ୍ଟ୍ରିକ୍ଟେଡ଼ ସାର୍କିଲ୍ ଏ। ଏନ୍ତା ବି ନୁହେଁ କି କଟକ, ଭୁବନେଶ୍ୱର ଥି ଆମର୍ କ୍ରେଜ୍ ଅଛେ ନି। ତ ଯେନ୍ କେତେଟା ଆମର୍ ଜିଲ୍ଲା ଅଛେ, ଛଅ ସାତଟା, ଏତ୍କି ଭିତରେ ଆମେ ସୀମିତ। ତାର୍ ବାଦ୍ ଯାହା ବି ହଉ, ଇ ସୀମିତ ଭିତରେ ବି ମୌକା ମିଲଲା ଥରେ, ଆମର୍ ଯେନ୍ ଭାଇ ବନ୍ଧୁ ମାନେ, ଯେନ୍ ମାନେ ବାହାରେ ରହୁଛନ୍, ଯେନ୍ତା କି ଇଥର ଆମକେ ଦୁବାଇ ଯିବାର୍ ଲାଗି ମୌକା ମିଲଲା। ଥରେ ଦୁବାଇରେ ଯାଇକିରି ଆମର୍ ଯେନ୍ ଭାଇମାନେ ଅଛନ୍, ଆମର୍ ସାମାଜିକ ଭାଇମାନେ ଅଛନ୍, ତାଙ୍କର୍ ସାମ୍ନା ଥି ଆମେ ଗୁଟେ କଲାର ପ୍ରଦର୍ଶନ କଲୁ, ଆମକେ ଖୁସି ଲାଗଲା। ଆଉ ଗୁଟେ ବି ଅଫର୍ ଅଛେ ୟୁଏସ୍ ଯିବାର୍ ଲାଗି, ଏଖେନ୍ ତକ୍ ନିହା ହେ। ଚଲୋ ଠିକ୍ ଅଛେ, ମଝି ମଝି ଆସୁଥିସି। ଏନ୍ତା ନୁହେଁ କି ଆମେ ଇ ସମ୍ବଲପୁରେ, ଝାରସୁଗୁଡ଼ାନେ କରିକିରି ଯେତ୍କି ଖୁସି ନାଇଁ, ବାହାରେ ଯାଇକିରି। ସବୁନେ ସମାନ, ସବୁନେ ସମାନ ଆଟ୍ରିବ୍ୟୁସନ୍ ଆମେ ଦେଖାସୁଁ। ବହୁତ ସୁନ୍ଦର, ଭଲ୍ ଲାଗଲା ଆପଣଙ୍କ ସାଙ୍ଗେ କଥା ଲାଗିକରି। ଯେନ୍ ମାନେ ବି ଏବେ କମେଡ଼ି ଲାଇନ୍ରେ ହଉ କି କଳା ଲାଇନ୍କେ ଆସବାର୍ ଲାଗି ଚାହେଁବେ, ନୂଆ ଯେନ୍ ମାନେ ଆସବାର୍ ଲାଗି, ତାହାକୁ କାଣା ବାର୍ତ୍ତା ରହେବା? ଦେଖୁନ୍ ଆଜ୍ଞା, କେନ୍ସି କାମ୍ କରଲେ ଦିନେ ଥି ଗୁଟେ ରଜା ନି ହେଇଯାଏ, ଦିନେ ଥି ରୋମ୍ ସାମ୍ରାଜ୍ୟ ନି ବନିଯାଏ। ତ ଯିଏ ବି କମେଡ଼ି ଲାଇନ୍କେ ଆସବେ, ଏକ ତ ଟିକେ କଲା ଥିବାର୍ କଥା। ଏନ୍ତା ବି ନୁହେଁ କି ରେଣ୍ଡମ୍ ଲୋକକେ ଆପଣ ଆନି ପକାବେ, ଯେତେ ଶିଖାଲେ ବି, ସାପକେ ଗୁଟେ ଯେତେ ଶିଖାଲେ ବି ନି ଶିଖେ, ସେ ପୋଷ୍ ତ ନି ମାନେ। ତ ଟିକେ କଲା ଯଦି ଅଛେ ଆଉ କଳାକେ ପାଥେୟ କରିକିରି ଆଗେ ବଢ଼ବାର୍ ଲାଗି ଯେନ୍ ଭାଇମାନେ ଚାହୁଁଛନ୍, ତାଙ୍କର୍ ଲାଗି ତ ଗୁଟେ ପହେଲା କଥା ହେଲେ ହାର୍ଡ଼, ଏଇଟା ବହୁତ ହାର୍ଡ଼ ମେହନତ ଲାଗ୍ସି। ଏନ୍ତା ବି ନୁହେଁ କି ଦିନେ ଥି ଆପଣଙ୍କର ଭିଡ଼ିଓ ଭାଇରାଲ୍ ହେଇଯିବା ଆଉ ହିଟ୍ ହେଇଯିବେ। ହଁ, ହେସି, ଦୁନିଆ ଥି ସବୁ କିଛି ଏକ୍ସେପସନ୍ ତ ଅଛେ। କାହାର ମୁଡ଼େ ଯଦି ଭଗବାନର ହାତ ଅଛେ ହେଲେ ଗୁଟେ ଭାଇରାଲ୍ ଥି ବି ଓପେନ୍ ହେଇଯିବା। ତ ହେନ୍ତା ନୁହେଁ, ଲେକିନ୍ ସବୁବେଲେ ସହଜ ନୁହେଁ। ଆମେ ତ ଦେଖୁଛେ 15 ବରଷ ହେଲାନ ଅକଥନୀୟ ପରିଶ୍ରମ କରଲା ବାଦ, ନାଇଁ କେଁ? ତ ଯାହା ବି ହଉ, 15 ବରଷର ମେହନତ ଆଏ ଯେ ଆଏଜ୍ ଟିକେ ଲୋକମାନେ ଆମକେ ଚିହ୍ନସନ୍ କମେଡ଼ିଆନ୍ ଲେଖେ। ଅଦରୱାଇଜ୍ ପହେଲା ଆମେ ବହୁତ ପାପଡ଼ ବିଲବାର୍ ଲାଗି ପଡ଼ିଛେ, କେତେ ଯେ ପରିଶ୍ରମ କରବାର୍ ଲାଗି ପଡ଼ିଛେ କହେଲେ ହିଷ୍ଟ୍ରି ଏ। ବଟ୍ ମତେ ଜଣା ଅଛେ, ୟେସ୍, ହାର୍ଡ଼ୱାର୍କ ଆଉ ଲଗନ ଥିବା, ଆପଣଙ୍କର ଇଚ୍ଛା ଥିବା ବେଲେ ଇ ଲାଇନ୍ ଥି ଆସୁନ୍, ଆଗେ ବଢ଼ୁନ୍। ଟ୍ୟାଲେଣ୍ଟର ହଣ୍ଟ ହଉଛେ, ଆଉ ଯାହାର ଟ୍ୟାଲେଣ୍ଟ ଅଛେ, ତାକେ କେହି ରୋକି ନାଇଁ ପାରନ୍ ଆଗେ ବଢ଼ବାର୍ ଲାଗି। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଏତେ ସମୟ ଆମକୁ ଦେଲେ। ନିଶ୍ଚିତ ଭାବେ ଏନ୍ତା ଆଗକେ ମେହନତ କରି ଚାଲିଥାଉନ୍, ଲୋକଙ୍କର ଭଲ ପାଇବାର ଆଉ ମା ସମଲେଇ ଆଶୀର୍ବାଦ ଆପଣଙ୍କର ଉପରେ ସବୁବେଲେ ଥାଉ। ନମସ୍କାର। ବିଲକୁଲ ଥାଉ ଆଜ୍ଞା, ନମସ୍କାର ବହୁତ।